ଜୁହାର, ଜୟ ମା ସମଲେଇ। ଆମେ ଆଏଜ୍ ଆସିଛୁଁ ସମ୍ବଲପୁରକେ ମା'ର ଦର୍ଶନ ଲାଗି। ଆରୁ ବହୁତ ଭିଡ଼ ହେଇଛନ୍ ଇ ଜାଗାଥି। ଆମେ ଆଏଜ୍ ମା'ର ଦର୍ଶନ କରମୁ, ଲାଇନ୍ ଲାଗନୁ, ଆରୁ ମା'ର ଦର୍ଶନ କରମୁ, ସମଲେଇ ମା'ର। ସମ୍ବଲପୁରର ସମଲେଶ୍ୱରୀ ମନ୍ଦିର ବୋଲେ ସବ୍ ଜାନଛନ୍, ମା ଇଷ୍ଟ ଦେବୀ ଆମର୍ ସମଲେଶ୍ୱରୀ ମନ୍ଦିର। ତାର୍ ଛଏରା ତଲେ, ତାର୍ ଆଁଚଲ୍ ତଲେ ଆମକେ ଛାୟାଥି ଢାବି ରଖିଥିସି ମା ସମଲେଶ୍ୱରୀ। ତାର୍ ଆଶୀର୍ବାଦ, ତାର୍ କରୁଣା ସବକେ ଲାଗିଥାଉ। ଯେ ବି ଥରେ ଆସଲେ ଇନ ଯେତେ ଦୁଃଖ କଷ୍ଟ ଥିବା ସବୁ ଭୁଲି ଯାଏସନ୍। ଇ ସମ୍ବଲପୁରକେ ଆସଲେ ଯେ ବି ସମଲେଇ ମନ୍ଦିରକେ ଆସବାର ବହୁତ କୋସିସ୍ କରସନ୍। ଆମେ ବି ଭାବୁଥିନୁ ବହୁତ ଦିନୁ ଆଏମୁ ବୋଲି, ହେଲେ ଆସି ନି ପାରଥି। ଇଟା ଏଜ୍ ପହେଲା କରି ମୁଇଁ ଆସିଛେଁ ସମଲେଶ୍ୱରୀ ମନ୍ଦିର। ବହୁତ ଭଲ୍ ଲାଗଲା। ଯେତେ ଦୁଃଖ କଷ୍ଟ ଥିଲା ବି ମୁଇଁ ଇ ମନ୍ଦିର ପାସ୍କେ ଯେତେବେଲେ ଆସଲି, ସବ୍ ଭୁଲିଗନି। ଯେ ଆସଲେ ବି ଏ ମନ୍ଦିର ନିକେ ତାର୍ ଦୁଃଖ କଷ୍ଟ ଯେତେ ସବ୍ ଭୁଲି ଯିବା। ଇନର୍ ନଜାରା ଗୁଟେ ଦୁସରା, ଇନର୍ ତାର୍ ମା'ର୍ କରୁଣା, ତାର୍ ଭକ୍ତି, ତାର୍ ଆବିର୍ଭାବ ସବୁ। ବହୁତ ଲୋକ୍ ଆଏସନ୍, ଭିଡ଼ ହେସନ୍। ରାତିର୍ 8-9 ବଜେ ତକ୍ କେତେ ଭିଡ଼ ଥିସନ୍ ଗଲାନ। ଆମେ ଇଟା ରାତି ପହଞ୍ଚିନୁ 8 ବଜେ। ମା'ର୍ ଦର୍ଶନ କରବାର୍ ଲାଗି ଫିର୍ ବି ଆମକେ ଲାଗିଗଲା ବନେ ବେଲ୍। କର୍ମୁ ବେନୁ ମା'ର୍ ଦର୍ଶନ, ତାକର୍ ଆବିର୍ଭାବ ହେଲା, ଆମେ କନୁ ମା'ର୍ ଦର୍ଶନ, ବହୁତ ଭଲ୍ ଲାଗଲା। ଯେ ବି ଆସବ ଥରେ ସମ୍ବଲପୁରକେ, ମା ସମଲେଇର ମନ୍ଦିରକେ ବୁଲିକରି ଯିବ, ବହୁତ ଭଲ୍ ଲାଗ୍ସି। ଇ ଜାଗା ଦେଖ ଖାଲି କେତେ ସୁନ୍ଦର, ତାର୍ ଲାଇଟିଂ କେନ୍ତା ଦିଶୁଛେ। ମା ଯେନ୍ତା ସବକେ ଆଁଚଲ୍ ଥି ରଖିଥିସି, ହେନ୍ତା ସମଲେଇ ମା ସବକେ ଆମର୍ ତାର୍ କରୁଣା ଆଁଚଲ୍ରେ ରଖିଛେ ଢାବି କରି। ଇଠାନେ ବହୁତ ସୁନ୍ଦର ଜାଗା, ତାର୍ ଜାଗାକେ ଆସଲେ କେହି ବି ଥରେ ଭୁଲି ନି ପାରେ, ଏନ୍ତା ତାର୍ ଜାଗା। ତାର୍ ଜାଗାକେ ଆସଲେ ପୁରା ବହୁତ ଭଲ୍ ଲାଗୁଛେ। ଲାଇଟିଂ କେନ୍ତା ହେଇଛେ ଦେଖ, ସବୁଆଡ଼େ ସଜାବଟ ହେଇଛେ, ସଫା ସୁତରା। ଯେ ବି ଆସବ ସମ୍ବଲପୁରକେ, ମା ସମଲେଶ୍ୱରୀ ମନ୍ଦିରକେ ଦର୍ଶନ କରବ। ଦର୍ଶନ ସାଙ୍ଗେ ସାଙ୍ଗେ ଆର୍ ବି ଜାଗା ବୁଲବାର୍ ଲାଗି ବହୁତ ଭଲ୍ ଜାଗାମାନେ ଅଛେ। ଏତେ ଭଲ୍ ଥିଲା, ଏତେ ସୁନ୍ଦର ଥିଲା, ନି କହନ। ବାକି ମୁଇଁ ଖୁବ୍ ଦିନୁ ଆସ୍ମି ବୋଲି ଭାବୁଥିନି, ଆସି ନି ପାରଥି। ମା'ର୍ ଦୟା ହେଲା, ମା'ର୍ କରୁଣା ହେଲା, ମା'ର୍ ଆଶୀର୍ବାଦ ହେଲା, ମୁଇଁ ଇ ଜାଗାକେ ଆସ୍ନି ଆର୍ ଧନ୍ୟ ମନେ କରୁଛେଁ ମୁଇଁ। ଦେଖ ସବୁଆଡ଼କେ ସମଲେଇ ମନ୍ଦିର, କେତେ ଲୋକ୍ ଭିଡ଼ ଥିସନ୍ ଯେ ଗଲାନ, ବହୁତ ଭିଡ଼ ଥିସନ୍ ଇ ଜାଗାଥି। ଆମେ ତ ଆସ୍ନୁ, ପୁରା ନି କହନ, ସବୁଦିନର୍ ଖୁସି ଇ ମନ୍ଦିରକେ ଆସ୍ଲା ବେଲ୍କେ ମିଲିଗଲା। ସେ ମନ୍ଦିରରେ ଥିବା ବେଲ୍କେ ସବୁ ଦୁଃଖ କଷ୍ଟ ଭୁଲିଯିବ। ମା'ର୍ ଦର୍ଶନ କଲା ବେଲେ ଆର୍ କିଛି